ନାଇଁ, ମୁଇଁ ତ ଦୀର୍ଘ 25 ବର୍ଷ ହେଇଗଲା ମୁଇଁ କିଟ୍ ବିଷୟରେ ଜାଣିଛେଁ, କିନ୍ତୁ ଇଟା ଗୁଟେ ଅଚ୍ୟୁତ ସାମନ୍ତଙ୍କର ନାଁରେ ଅପପ୍ରଚାର ଚାଲିଛେ, ରାଜନୀତି ଚାଲିଛେ। କେନ୍ତା କରି ଇ କିସ୍ ବିଶ୍ୱବିଦ୍ୟାଳୟକେ ଇମାନେ ଭ୍ରଷ୍ଟ କରବାର୍ ଲାଗି କୂଟଚକ୍ରାନ୍ତ କରିଛନ୍, ସେଥିର୍ଲାଗି ଆମେ ଦୁଃଖଦାୟକ। କିନ୍ତୁ ଅଚ୍ୟୁତ ସାମନ୍ତ ଗୁଟେ ଏନ୍ତା ଲୋକ୍ ଯେ ନିଜର୍ ଛୁଆ ପିଲା ଭଲିଆ ସେ ଆମର୍ ଆଦିବାସୀ ଛାତ୍ରଛାତ୍ରୀକେ ସେ ପୁରା ଖୁସିରେ ରଖିଛନ୍। ଆର୍ ମୋର୍ ଛୁଆ ପିଲା ବି ସେନେ ଉତ୍ତୀର୍ଣ୍ଣ ହେଇକରି ଆଜି ଚାକିରି ବି କରି ସାରଲେନ। ଆରୁ ମୁଇଁ ଠିକ୍ ଭାବେ ଜାନିଛେଁ, ଆରୁ ବହୁତ ଖୁସିରେ ପାଠ୍ ଶାଠ୍ ପଢ଼ଉଛନ୍ ଆରୁ ଭଲ୍ କରି ରଖିଛନ୍। ଇଟା ତ ଯେ ଭଲ୍ ନାଇଁ ହେବାର୍, ଯେହେତୁ ଆଦିବାସୀ ଛାତ୍ରଛାତ୍ରୀ ଭବିଷ୍ୟତରେ ଯେନ୍ ତାକର୍ ଭବିଷ୍ୟତ ରହେବା, ସେ ଭିତରେ ଯେନ୍ କୂଟଚକ୍ରାନ୍ତ କରୁଛନ୍, ଇଟା ଠିକ୍ ନାଇଁ ହେବାର୍। ଇଟା ଯଦି ରାଜନୈତିକ ଭିତରେ ଯଦି ମାନେ ଇଟା କରବେ, ଆମେ ଆଦିବାସୀ ମାନେ ବି ଦରକାର ପଡ଼ଲେ ରାଜରାସ୍ତାକେ ଆସିକରି ଓହ୍ଲେଇ କରି ମନକେ ଆମେ ଇଟା କର୍ମୁ ବୋଲିକରି।